ଆର୍ ଥରେ କହ ତ। ଫଟୋ ଉଠେମା। I love you too, ମେରା ସାଙ୍ଗ। ଏନ୍ତା କେନ୍ତା ଯିବ? ବୁଆ ଗୋ, ଦବଡ଼ି ଯାଉଛନ୍। କିଏ ଜୁଗିଛେ କେଁ ତମକେ? ହେ ମୋର୍ ଜୁଏଁ ପିଲା ଜୁଗିଥିବେ। ପାଗଲି କଲା ରେ, ଇ ସତେ ଫସେଇ ଦେଲା ରେ, ଫସେଇ ଦେଲା ରେ। ହେ ପିଲା ଦିବାନୀ କଲା ରେ, ମତେ ତାର୍ ଗୁଲାପି, ହେ ପିଲାର୍ ଗୁଲାପି, ବାବୁର୍ ଗୁଲାପି ଚେହେରା। ମାଗୋ, ସିଧା ହାତ ପକେଟକେ ଗଲା ଗୋ ମାମା। ଆୟ, ହେ ଲେଟର ଲୁଟରା ଦେବେ, ନାହେଲେ ଫୋନ ନମ୍ବର ଦେବେ, ଆନବ ଯେ। ପାଗଲି କଲା ରେ, ହେ ସତେ ରସେଇ ଦେଲା ରେ, ହେ ଫସେଇ ଦେଲା ରେ, ଛନକେ ରସେଇ ଦେଲା ରେ। ମତେ ତାହାର ଗୁଲାପି, ପିଲାର ଗୁଲାପି, ବାବୁର ଗୁଲାପି ଚେହେରା। ମତେ ତାହାର ଗୁଲାପି, ପିଲାର ଗୁଲାପି, ବାବୁର ଗୁଲାପି ଚେହେରା। ଏ ତାର କଥା ଭାଲି ଭାଲି ଦିଲ ଯାଉଛେ ରେ ଜଲି ଜଲି। ଏ ତାର କଥା ଭାଲି ଭାଲି ଦିଲ ଯାଉଛେ ରେ ଜଲି। ଚୁରେଇ ନେଲା ମୋର୍ ଝୁମୁରା ରେ ସତେ, ଚୁରେଇ ନେଲା ମୋର୍ ଝୁମୁରା। ସପନେ ତୁଇ ଆସି ମଝା ରାତି ଭାଙ୍ଗି ଦେସୁ ଝୁମୁରା। ମତେ ତାହାର ଗୁଲାପି, ହି ପିଲାର ଗୁଲାପି, ହି ବାବୁର ଗୁଲାପି ଚେହେରା। ଏନ୍ତା କେନ୍ତା ଯିବ? ବୁଆ ଗୋ, ଦବଡ଼ି ଯାଉଛନ୍। କିଏ ଜୁଗିଛେ କେଁ ତମକେ? ହେ ମୋର୍ ଜୁଏଁ ପିଲା ଜୁଗିଥିବେ। ଠକୁଛ? ସତ୍ କହ। ମାମୁଁ ଗୋ, ଏ ପିଲା ମତେ ନାଇଁ ଛାଡ଼ଲେ ନାଇଁ। ଏ ଆମର୍ ନନୀର୍ ମୁହଁକେ ଟିକେ ଦେଖ ତ। ହେ ଗୋ, କାଁ ହେସି ଗୋ? ମାମୁଁ ଗୋ, ଏ ଗୁଲଗୁଲା ଚେହେରା ଦେଖିକରି ଦୟା ନାଇଁ ଲାଗବାର୍ କି? ଏ, କେନ୍ତା ଲାଗି ଯାଉଛେ? ଆର୍ ଅନ୍ଧାର ରାତି ଗୋ ମାମୁଁ ମୋର୍ ଦୁଲୁକେ ଛାତି। ଏ ମା, ପାଏନ୍ ପଛେ ଦିଅ। ଲାଗୁଅଛେ ମତେ ବଡ଼ା ଡର। ଏଡ଼କି ତୋର ଏଇଟା ଥରୁଛ? ଡର ନାଇଁ, ଡର ନାଇଁ, ଡର ନାଇଁ। ଅନ୍ଧାର ରାତି ଗୋ ମାମୁଁ ମୋର୍ ଦୁଲୁକେ ଛାତି। ଅନ୍ଧାର ରାତି। ରାତି ଗୋ ପିଲା ମୋର୍ ଧୁଡୁକେ ଛାତି। ଲାଗୁଅଛେ ମତେ ଡର ଡର। ଏ ମୁହଁ ବି ଶୁଖି ଯାଉଛି। ଆର୍ ଅନ୍ଧାର ରାତି ଗୋ ମାମୁଁ ମୋର୍ ଧୁଡୁକେ ଛାତି। ଅନ୍ଧାର ରାତି ଗୋ ପିଲା ମୋର୍ ଧୁଡୁକେ ଛାତି। ଲାଗୁଅଛେ ମତେ ଡର ଡର। ଲାଗୁଅଛେ ମତେ ଡର ଡର। ଇସ୍, ଡର ଛାଡ଼ଲା। ଆର୍ ଇ ମାଲପଡ଼ାର ପିଲାମାନେ, ଧୁଙ୍ଗରାମାନେ, ହିରୋମାନେ, ବୁଢ଼ାମାନେ, ଛୁଆମାନେ। ଇ ମାଲପଡ଼ାର ଧୁଙ୍ଗରାମାନେ ଜୁଗିଥିସନ୍ ସବୁଠାନେ ହୋ ଅଠି ପହର। ଇ ମାଲପଡ଼ାର ଧୁଙ୍ଗରାମାନେ ଜୁଗିଥିସନ୍ ସବୁଠାନେ ମା ଅଠି ପହର। କେନ୍ତା କରୁଛନ୍ ଜାନିଛ? ଜାନିଛ? ଆର୍ କିଏ ଦେସି ଲଭ୍ ଲେଟର, ହେ କିଏ ମାଗସି ଫୋନ୍ ନମ୍ବର, କିଏ ହାତ୍ କାଟି ଦେଉଛେ ଗୋ, କିଏ ପିଇ ଦେସି ଜହର। ହେ କିଏ ଦେସି ଲଭ୍ ଲେଟର, କିଏ ମାଗସି ଫୋନ୍ ନମ୍ବର, କିଏ ହାତ୍ କାଟି ଦେଉଛେ ମା, କିଏ ଖାଇ ଦେସି ଜହର। ବହୁଦିଆ ମାଲପଡ଼ିଆ ମୁଇଁ ଗୋ ଭାମନ୍ଦା। ଇ ମୁହଁ କାଁ କରି ଏନ୍ତା ଶୁଖଉଛ ଗୋ? ବନି ନାଇଁ ଲାଗବାର୍ ନି କାଁ ଗୋ ମାମା? ଆର୍ ଇ ମାଲପଡ଼ାର ମୁଇଁ ଗୋ ଭାମନ୍ଦାର। ବହୁଦିଆ ମୁଇଁ ଗୋ ଭାମନ୍ଦାର। ହାୟ, ଛାତି ପୁରା ଧକ୍ କରୁଥିବା ନି। ଆରେ ଇ ଗାଁର ପିଲାମାନେ ଜୁଗିଥିସନ୍ ଇନେ ସେନେ ମା ଅଠି ପହର। ଇ ଗାଁର ଧୁଙ୍ଗରାମାନେ, ଇ ଗାଁର ହିରୋମାନେ, ଇ ଗାଁର ରସିଆମାନେ ଜୁଗିଥିସନ୍ ଇନେ ସେନେ ଅଠି ପହର। ଛେ ପିଲା। ମାମୁଁ ଗୋ, ପଇସା ମାରବାର୍ ଲାଗି ପୁରା ତରତର ହେଇଯାଉଛ। ଇ ମା ଗୋ, କେବେନୁ? ତମେ କିନି ତମର ମାର ପେଟେ ଥିଲ, ଆର୍ ମୁଇଁ ବି ଲୋ ମୋର ମାର ପେଟେ ଥିନି, ଆର୍ ଆମେ ମକର ବସିଥିନା କିନି? ତମର ମକରେ। ଓଇ, ହେଲେ ତମେ ତ ପିଲା ନି ଭାଇ, ମକର ପାସରି ଦେଲ। ନି ପାସରିବାର, ହେଥିର୍ ଲାଗି ତମର ଲାଗି ବହୁତ ଦିନ ହୋଇଗଲା। ସତେ କାଁ? ମୁଇଁ ବି କେତେ ଦୂର ଖୋଜି ଖୋଜି କରି, ଖୋଜି ଖୋଜି କରି ଇନେ ପାଇଛେ। ଛେ ମାମୁଁ ଗୋ, ଏନ୍ତା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଇ ରହୁ, ଏନ୍ତା ମୁଲୁନ ମୁଲୁ ହସୁଥାଉନ୍, ଆର୍ ଏନ୍ତା ସବୁବେଲେ ସୁନ୍ଦରୀ ଦିଶୁଥାଉନ୍। ବୋଲ ଆନନ୍ଦେ କବା। ହରି। ଆଉ ଥରେ। ହରି। ଯେ ତାକୁ ଟିକେ ବନେଇ କରି ନଚାବି କାଁ ବୋଲ। କେତେ ନାଇଁ କେତେ? ମୁଇଁ ହେଲେ କେନେ ଛାଡ଼ବାର୍ ଲୋକ୍ ଯେ ତୁମକୁ ଛାଡ଼ିଦେମି। I love you too. ଆର୍ ଥରେ କହ ତ। ଫଟୋ ଗୁଟେ ମା। I love you too, ମେରା ସାଙ୍ଗ। ସେ ମାମୁ ଗୋ, ଇତାକର ଲାଗି ଗୀତ ପଦେ ଗାଇମି। ସେ ପିଲା ଗାଇମି। ଇତାକର ମୁଲକି ହସି କହିଦେଲାନ ଗୋ ମାମୁ, କେନ୍ ପିଲାକେ କରୁଛନ୍ ମନ। ଇତାକର ଠୋରା ନୋରା କହିଦେଲାନ ଗୋ, ପିଲା ଦେଖି କରି ରସି ଗଲେନ। ହସି ମକର। ଆର୍ ତୁମର ମନ ରାଜା ସାଙ୍ଗେ କରିଦେମୁ ଲୋ ବିହା। ଚୁଛାଟାକେ ଘାଟି ହେଉଛ କାଏଁ ଯେ ମାହାଲିଆ। ତୁମର ମନ ରାଜା ସାଙ୍ଗେ କରିଦେମୁ ଲୋ ବିହା। ଚୁଛାଟାକେ ଘାଟି ହେଉଛ କାଏଁ ଯେ ମାହାଲିଆ। ତୁମର ଠୋରା ନୋରା, ଏ ତୁମର ଠୋରା ନୋରା କହିଦେଲାନ, ସତ କାହାର ସାଙ୍ଗେ ସେଟିଂ ହେଲନ। ଏ ତୁମର ମୁଲକି ହସି କହିଦେଲାନ, ଲୋ ସତେ କେନ୍ ପିଲାକେ କରୁଛ ମନ। ଏ ତୁମର ଚାହାନି ଚାଖି କହିଦେଲାନ, ମକର କାହାର ସାଙ୍ଗେ ତୁମେ ଦେଖି କରି ଫସି ଗଲନ। ମାମୁ, ଇ ଚୁନି ମଗର ଟିକେ ତଲ୍ ପକେଇ ଦଉଛନ୍। ସତେ ଗୋ ମାମୁ, ହେନ୍ତା ପଲେଇ ଯିବ। ହେ ଆମେ ବହୁଦିଆ ଝାର ମଲି ରେ, କିଏ ହେବ ମୋର୍ ସାଙ୍ଗର ଜୁଲି। ହେ ମୁଇଁ ଚାଲି ଗଲ ହଲି ଝୁଲି, ମହ ମହ ମହକେ ଗଲି। ଆର୍ ଯାହା ମନ ଥିବା ସଫାରି, ଆର୍ ଆମକୁ ପାଏବା ସେ ଏକା। ହେ ଆମର୍ ଚାଖି ଚାହାନିକେ ଦେଖିମା, ଇ ରସା ମାନେ ହେସନ୍ ଭେକା। ହେ ଆମେ ନିଶା, ଇ ସତେ ନିଶା, ହେ ଆମେ ନିଶା, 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 ନିଶା। ହେ ଆମେ ନିଶା ମୋହନି। ସତେ କି ମିଛେ? ସତେ। ମାଇଲା। ହେ ଆମେ ବହୁଦିଆ ଝାର ମଲି ରେ, କିଏ ହେବ ମୋର୍ ସାଙ୍ଗର। ହେ ଆମେ ଚାଲି ଗଲା ହଲି ଝୁଲି, ମହ ମହ, ମହ ମହ ମହକେ ଗଲି। ହେ ଯାହାର ମନ ଥିବା ସଫାରି, ମତେ ପାଏବା ସେ ଏକା। ଆମର୍ ଚାଖି ଚାହାନିକେ ଦେଖିମା, ଇ ରସିଆ ମାନେ ହେସନ୍ ଭେକା। ହେ ଆମେ ନିଶା, ହାୟ ରେ ନିଶା, ହେ ଆମେ ନିଶା ଏ ମୋହନି। କସମ ସେ ପୁରା ଫସେଇ ଦେବେ ଇମାନେ। ହେ ଆମେ ବହୁଦିଆ ଝାର ମଲି ରେ, କିଏ ହେବ ମୋର୍ ସାଙ୍ଗର ଜୁଲି। ହେ ଆମେ ଚାଲି ଗଲା ହଲି ଝୁଲି, ମହ ମହ, ମହ ମହ ମହକେ ଗଲି। ଯେ ମାମୁ ଗୋ, କେନ୍ତା ହେଇଛି ଜାନିଛ? ଇ ମୋର୍ ସୀତମ ଭାଇର ଲାଗି ସବୁ ଏନ୍ତା ହଉଛି। ମାମୁ ଗୋ, ଆମର୍ ନନୀ ପୁରା ମୁଟା ହେଇଯାଉଛନ୍ ଗାଁ ଇଥର ବୋଲୁଛେ। ଛି ପିଲା, ଆର୍ ଯାହା କପାଲେ ଲେଖା ଥିବା ମତେ ଏକା ସେ ପାଏବା। ଥରେ ଦେଖିଦେଲେ ମୋର୍ ମୁହଁକେ ମୁନି ଜାନେ ପଡ଼ିଯିବା। ଯାହାର କପାଲେ ଲେଖା ଥିବା ମତେ ଏକା ସେ ପାଏବା। ଥରେ ଦେଖିଦେଲେ ମୋର୍ ମୁହଁକେ ମୁନି ଜାନେ ପଡ଼ିଯିବା। ରସର ମୁଇଁ ଆଏ ହୁରାରେ, ମତେ ଝୁରସନ୍ ଛୁଆ ବୁଢ଼ା। ମୁଇଁ ଗୁଟେ ସୁନା ମୁରା। ଇମାନେ ତୁଲି କରି ନେବେ କାଁ ବୋଲୁଛେ। ଏ ମତେ କିଏ ନେବା ରେ ତୁଲି? ଛାଡ଼ି ଦେ। ଇ ବାବା, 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 ମାଇଲ ହୋ ବାବୁ। ପୁରା ଗୁଧିରେ ମାରିଦେବେ ବୋଲ ବୋଲ। ମାମୁଁ ଗାଁର ବଛମି ଗାଁ। ଆହା। ଏ ମତେ କିଏ ନେବା ରେ ତୁଲି? ଏ ମତେ କିଏ ନେବା ରେ ତୁଲି? ଏ ଆମେ ବହୁ ଦିଆ ଝରମୁଲି ରେ, କିଏ ହେବ ମୋ ସାଙ୍ଗର ଜୁଲି? ଏନେ ଚାଲି ମାରେ ହଲି ଝୁଲି, ମହ ମହ, ମହ ମହ, ମହକେ ଗଲି। ମାମୁଁ ଗୋ, ମୁଇଁ ପଲଉଛେଁ ନ ପିଲା, ମତେ ବି ଲାଜ ଲାଗଲାନ। କାଁ ହେଲା ଯେ? ନାଇଁ, ନାଇଁ, ଇ ତାକର୍ ମାନଙ୍କର୍ ସାମନାରେ ଯଦି ଠିଆ ହେମି, ମତେ ଢେକଲ ମାରବେ କାଁ ବୋଲୁଛେଁ। କାଇଁକି ହେନ୍ତା କରବେ? ଇ ପିଲା ତ ଆଜି ବ୍ରେକଅପ୍ କରିଦେବେ ପରେ। ସତେ କାଁ ଗୋ? ଓ ଦିଦି, ହଁ, ଯିବା ସବୁଟା। ଅଞ୍ଜଳି ଆର୍ ଅଙ୍କିତ ନାଁରେ ଆଶୀର୍ବାଦ ଦେବ ମୋର୍ ପ୍ରିୟ। ଛେ ମାମୁଁ ଗୋ, ସେହି ଅଞ୍ଜଳି ଏବଂ ଅଙ୍କିତକି ସେହି ଆଦି ଶକ୍ତି ଆଦି ନାରାୟଣୀ, ସେହି ଜଗତର ଜଗନ୍ନାଥ ସବୁବେଳେ ପଣତକାନିରେ ଘଣ୍ଟ ଘୋଡ଼େଇ ରଖୁଥାଉ। ସେହି ଜଗତର ଜଗନ୍ନାଥ ସବୁବେଳେ ତାଙ୍କର ଚକାଆଖିରେ ଏନ୍ତା ଦେଖୁଥାଉନ୍, ତାଙ୍କର ଦୁଃଖ ସୁଖକେ ଦୂର କରୁନ୍। ବୋଲ ଆନନ୍ଦେ ଏକବାର। ହରି। ଆଉ ଥରେ। ହରି ବୋଲ। ଆର ନାଇଁ ଯିବୁ ତୁଇ ଏକଲା ଛାଡ଼ି ଧନ। ଧନ, ହାୟ ରେ, ହାୟ ରେ, ମୋର୍ ଜୀବନ, ହାୟ ରେ, ହାୟ ରେ, ମୋର୍ ଗଲା ରତନ। ଇମାନେ ପାହେ ଖସରି ଗଲେ ମୋର୍ କଲଜା ପୁରା ହିଟି ପଡଲା ଭଲିଆ ଲାଗୁଛେ। ମାମୁଁ ଗୋ, ଆରେ ନାଇଁ ଯିବୁ ତୁଇ ଏକଲା ଛାଡ଼ି ଧନ, ଧନ, ହାୟ ରେ। ହାୟ ରେ, ହାୟ ରେ, ମୋର୍ ଗଲା ରତନ। ହାୟ ରେ, ହାୟ ରେ, ମୋର୍ ଜୀବନ। ଆର୍ ମତେ ଛାଡ଼ି ଗଲା ଧନ, ଆମକୁ ଛାଡ଼ି ଗଲା ଧନ, ଆମକୁ ଛାଡ଼ି ଗଲା ଧନ। ଜୀବନ ହାରି ଦେମି ନ ତୋର ବିନା ରେ ଧନ। ମନ ନାଇଁ ବୁଝେ ନ ତୋର ବିନା ରେ ଧନ। ଇ ଜୀବନ ହାରି ଦେମି ନ ତୋର ବିନା ରେ ଧନ। ମନ ନାଇଁ ବୁଝେ ନ ତୋର ବିନା ରେ ଧନ। ମହେଲି, ମୁଇଁ କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା ଏ ମତେ ଡାକସନ୍ ରାଧା, ରାଧା ବୋଲି। ଦାଦା, ହେ ଖେତା ଟିକେ ଭିଡିଓ କରିଥ ତ। ବନେ କରି ଟିକେ ହେତାର ଫଟୋ ଉଠେଇଥ। ଯୁଗେ ଯୁଗେ ଜନ୍ମ ହେଲି, ମୁଇଁ କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା, ଏ ମତେ ଡାକସନ୍ ରାଧା, ଏ ଲୁକେ କହେସନ୍ ରାଧା, ଏ ଗୋପେ ଜାନସନ୍ ରାଧା, ରାଧା ବୋଲି। ଶ୍ରୀ ସତ୍ୟ, ତ୍ରେତୟା ଏବଂ ଦ୍ୱାପର ଆଉ କଲିଯୁଗ। ଚାରିଟା ଯୁଗ ହେଇଥିଲା। ହଁ। ପ୍ରଥମେ କେନ୍ ଯୁଗ ହେଇଥିଲା? ପହେଲା ସତ୍ୟ ଯୁଗ ହେଇଥିଲା। ଶ୍ରୀ ସତ୍ୟ ଯୁଗ। ହଁ, ହଁ। ଶ୍ରୀ ସତ୍ୟ ଯୁଗରେ ମୁଇଁ କେନ୍ଠାନେ ଜନ୍ମ ହେଇଥିଲି, କେନ୍ତା କରି ଜନ୍ମ ହେଇଥିଲି, ମୋର ପିତା ମାତା କିଏ, କେ ରୂପେ ଜନ୍ମ ହେଇଥିଲି ଜାନିଛ? ନାଇଁ ଜାନବାର କେ। ଆଗୋ ଶ୍ରୀ ସତ୍ୟ ଯୁଗର ଜାଣ, ମୁଇଁ ତ ଭୃଗୁ ଋଷି କୁଳୁ ଜନ୍ମ। ମାମୁଁ ଗୋ, ଯେତେବେଲେ ଶ୍ରୀ ସତ୍ୟ ଯୁଗରେ ଭୃଗୁ ଋଷି କୁଳେ ଜନ୍ମ ହେଇଥିଲି, ଭୃଗୁ ରାଜା ମତେ କେନ୍ତା କରୁଥିଲେ ଜାନିଛ? ଆଗୋ ଭୃଗୁ ବରୁଣକୁ ଦେଲେ ଆର୍ ବରୁଣ ମତେ ପାଲିଲେ। ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ମୁଇଁ ରାଧିକା ଏ ମତେ ଡାକସନ୍ ରାଧା, ଏ ଲୁକେ କହେସନ୍ ରାଧା, ଏ ଗପେ ଜାନସନ୍ ରାଧା, ରାଧା ବୋଲି। ମାମୁଁ ଗୋ, ସେ ସତ୍ୟ ଯୁଗରେ ଭୃଗୁ ଋଷି କୁଳେ ଜନ୍ମ ହେଇଥିଲି। ଭୃଗୁ ଯେତେବେଲେ ବରୁଣକେ ଦେଲେ, ବରୁଣ ପାଲି କରି ମୋର୍ ନାଁ ଲକ୍ଷ୍ମୀ ବୋଲିକରି ନାଁ ଦେଇଥିଲେ। ଲକ୍ଷ୍ମୀ ବୋଲିଥିଲେ। ହଏ, ସେ ସତ୍ୟ ଯୁଗରେ ପ୍ରଥମରେ ମୁଇଁ ଲକ୍ଷ୍ମୀ ଅବତାର ଜନ୍ମ ହେଇଥିଲି। ହଁ, ହଁ। ତାପରେ କେନ୍ ଯୁଗ ହେଇଥିଲା? କେନ୍ତା ହେଲା? କେନ୍ତା ହେଲା? କେନ୍ ଯୁଗ ହେଲା ମୁଇଁ ନାଇଁ ଜାନବାର୍ ମା। ନାଇଁ ଜାନି? ନାଇଁ ଜାନି। ଯେ ମାମୁଁ ଗୋ, ସେ ସତ୍ୟ ଯୁଗ ଗଲା ପରେ ତ୍ରେତୟା ଯୁଗ ହେଇଥିଲା। ହଁ, ହଁ। ତ୍ରେତୟା ଯୁଗରେ ମୋର୍ ପିତା ମାତା କିଏ, କେନ୍ଠାନେ ଜନ୍ମ ହେଇଥିଲି, କେନ୍ ରୂପେ ଜନ୍ମ ହେଇଥିଲି, କେନ୍ତା କରି ଜନ୍ମ ହେଇଥିଲି ଜାନିଛ? ଏ ମା, କହିଦିଅ ପୁତା, କହିଦିଅ। ମାମୁଁ ଗୋ, ଆର୍ ତ୍ରେତୟା ଯୁଗର କାହାଣୀ ମୁଇଁ ତ ହେଲି ରାବଣ ନନ୍ଦିନୀ। ଯେତେବେଲେ ତ୍ରେତୟା ଯୁଗରେ ମୁଇଁ ରାବଣର ନନ୍ଦିନୀ ରୂପେ ଜନ୍ମ ହେଇଥିଲି, ନନ୍ଦିନୀର ଅର୍ଥ କାଣା ଜାନିଛ? ନନ୍ଦିନୀର ଅର୍ଥ ହଉଛେ କନ୍ୟା। କନ୍ୟାର ଅର୍ଥ ହଉଛେ ଝିଅ। ଯେତେବେଲେ ତ୍ରେତୟା ଯୁଗରେ ମୁଇଁ ରାବଣର ଝିଅ ରୂପରେ ଜନ୍ମ ହେଇଥିଲି, ମତେ ଗୁଟେ ଅସୁନ୍ଦରୀ ଭାବିକରି ସେ ଯମୁନାରେ, ସେ ମଞ୍ଜୁଷାରେ, ସେ ସମୁଦ୍ରେ ମତେ ଉଖଳେଇ ଦେଇଥିଲେ, ଟେଲେଇ ଦେଇଥିଲେ, ଭସେଇ ଦେଇଥିଲେ। ମୁଇଁ ଉଘଲେ ଉଘଲେ କେନ୍ଠାନେ ଲାଗିଥିଲି ଜାନିଛ ମାମୁଁ? ଆର୍ ସମୁଦ୍ରେ ଭସାଇ ଦେଲେ ମୁଇଁ ତ ଲାଗିଲି ମିଥିଳା କୂଳେ। ଜନକ ଘରେ ରହିଲି, ନାମ ଦେଲେ ସୀତା ବୋଲି। ଜନକ ଘରେ ରହିଲି, ନାମ ଦେଲେ ସୀତା ବୋଲି। ମୁଇଁ ରାଧିକା ଏ ମତେ ଡାକସନ୍ ରାଧା, ଏ ଲୁକେ କହେସନ୍ ରାଧା, ଏ ଗପେ ଜାନସନ୍ ରାଧା, ରାଧା ବୋଲି। ମାମୁଁ ଗୋ, ତ୍ରେତୟା ଯୁଗରେ ମୁଇଁ ସୀତା ଅବତାରେ ଜନ୍ମ ହେଇଥିଲି। ତାପରେ କେନ୍ ଯୁଗ ଆସବା? ତାପରେ ଇହାଦେ ଦ୍ୱାପର। ହଁ ଗୋ ମାମୁଁ, ଶ୍ରୀ ସତ୍ୟ ତ୍ରେତୟା ଯୁଗ ଗଲା ପରେ ଦ୍ୱାପର ଯୁଗ ହେଇଥିଲା। ଏ ଦ୍ୱାପର ଯୁଗର ମୋର ପିତା ମାତା କିଏ, କେନ୍ ରୂପେ ଜନ୍ମ ହେଇଥିଲି, କେନ୍ତା କରି ଜନ୍ମ ହେଇଥିଲି, କେନ୍ଠାନେ ଜନ୍ମ ହେଇଥିଲି ଜାନିଛ? ନାଇଁ ଜାନବା, କହିଦିଅ। ଆଗୋ ଦ୍ୱାପରେ ସୁପକ ପିତା, ମୁଇଁ ତ ସୁପ୍ରଭା ଗର୍ଭୁ ସମ୍ଭୂତା। ନନୀ। ବାବା। ଶମ୍ଭୁ ତାର ଅର୍ଥ କାଣା ଜାନିଛ? କାଣା ଲୋ? କେତେ ପାଠ ପଢ଼ିଛ? ହେଥିର୍ ଲାଗି ବେଶୀ ଜାନିଛ ଗୋ ମାମୁ। ଯେ ନନୀ, ଶମ୍ଭୁ ତାର ଅର୍ଥ ହଉଛି ପୁନର୍ବାର ଜନ୍ମ ନେବାଟା, ବା ଇ ଧରତୀକେ ଆଇବାଟା। ସତେ? ଏ ନନୀ, ବାବା। ଦ୍ୱାପର ଯୁଗରେ ମୋର ପିତାଙ୍କ ନାଁ ହଉଛି ସୁପକ ଏବଂ ମୋର ମାତାଙ୍କ ନାଁ ହଉଛି ସୁପ୍ରଭା। ତେଣୁ ଏ ସାରା ସଂସାରେ, ସାରା ବିଶ୍ୱରେ, ସାରା ବ୍ରହ୍ମାଣ୍ଡରେ, ସାରା ଦୁନିଆରେ, ସାରା ଜଗତରେ ଯେତେ ବି ନାରୀ ଅଛନ୍, ସବୁ ନାରୀଙ୍କର ମଧ୍ୟରୁ ଯେତେବେଳେ କି ଆମେ ଗୋଟେ ଅସୁନ୍ଦରୀ ହେଇ ଜନ୍ମ ହେଇଥିଲି, ମତେ କେନ୍ତା କରିଥିଲେ ଜାଣିଛ ଗୋ ବାବୁ? ଏ ପିଡ଼ା ଆର୍ ଯମୁନାରେ ଦେଲେ ମେଲି, ମୁଇଁ ତ ପଦ୍ମ ବନରେ ଲାଗିଲି। ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ମାମୁ ଗୋ, ସେ ପୂଜା କମିଟି ଆଜ୍ଞାମାନେ ମନମୁଗ୍ଧ କରି କିଛି ମୁଦ୍ରା ଅର୍ପଣ କରିଛନ୍। ଏନ୍ତା ଧନ ଜନକ ବଳ ତୁମେ ପରିପୂର୍ଣ୍ଣ ହେଇ ରହୁ, ବଲ ଆନନ୍ଦେ ଏକବାର। ହରି ବୋଲ। ରାଧିକା ଏ ମତେ ଡାକସନ୍ ରାଧା, ଏ ଲୁକେ କହେସନ୍ ରାଧା, ଏ ଗପେ ଜାନସନ୍ ରାଧା, ରାଧା ବୋଲି। ମାମୁ ଗୋ, ଶ୍ରୀ ସତ୍ୟ, ତ୍ରେତୟା ଏବଂ ଦ୍ୱାପର ଯୁଗ ଗଲା। ତାପରେ କେନ୍ ଯୁଗ ରହେଲା? ତାପରେ କଲିଯୁଗ ଚାଲିଛେ। ଏ କଲିଯୁଗେ ମୁଇଁ ପୈରବନ୍ଧେ ଜନ୍ମ ହେଇଛେ, ହଁ। ଆର୍ ମୋର୍ ନାଁ ହଉଛେ ଚୁନି ବଗର୍ତ୍ତି। ନାଇଁ ହୁଏ, ନାଇଁ ହୁଏ। ନାଇଁ ହୁଏ। କାଁ ହେଲା ଯେ? ମାଇନରଟା ବି କହ। ଓଇ ରୂପର୍ ନାଁ ପଚରୁଛ? ମାମୁ ଗୋ, ଆର୍ ଭୀମ ଭୋଇ କଲିଯୁଗେ ମୋର୍ ତ ଜନ୍ମ ଜଟେ ସିଂହାନ ରେ। ଏ ପିଡ଼ା, ହଁ, ହଁ। ଯେତ୍କି ନାରୀମାନକେ ଅସମ୍ମାନ କରୁଛ, ନିର୍ଯାତନା ଦଉଛ, ଧିକ୍କାର କରୁଛ, ହଁ। ବଲାତ୍କାର କରୁଛନ୍, ହଁ। ଏ ରାକ୍ଷସମାନଙ୍କର ବିନାଶ କରବାର୍ ଲାଗି ମୁଇଁ ଆଉ ଥରେ ଜନ୍ମ ନେମି ଗୋ ମାମୁ। ଆଉ ଥରେ? ଓଇ, ଆର୍ ଜନ୍ମ ହେବି ଆଉ ଥରେ। ମୁଇଁ ତ ନେପାଳ ମଠ ମଧ୍ୟରେ। ଧ୍ୱଂସ କରିବି କଲି ଲେଖେ ବିପିନ ଭାଲି ଭାଲି। ଧ୍ୱଂସ କରିବି କଲି ଲେଖେ ବିପିନ ଭାଲି ଭାଲି। ମାମୁ ଗୋ, ମୁଇଁ ରାଧିକା। ଏ ମତେ ଡାକସନ୍ ରାଧା, ରାଧା ବୋଲି।